ଯେନ୍‌ମାନେ ଅଲଗା ଗାଁନ ଥିବେ, ନାଇଁ ବି ଜାନିଥିବେ, ମୋର୍ ନାଁ ଗାଁ ଟିକେ କହିସି। ନାଁଟା ମୋର୍ ହେମନ୍ତ ବାଗ, ବଲାଙ୍ଗୀର ମୋର୍ ଜିଲ୍ଲା, ମୁଡ଼ିପାହାଡ଼ ମୋର୍ ବଲକ ହେଲେ, ମୁଇଁ ବାକେଲ ଗାଁର ପିଲା। ଗାଁ ନାଁ ମୋର୍ ବାକେଲ, ମୋର୍ ବଡ଼ ନାଁ ଅକିଲ। ଆମର ଦୁଇଟା ଥିଲା ଦୁଇଟା ଟୁକେଲ। ଦେଖବାକେ ମୁଇଁ ସିଧା ସାଧା, ନାଇଁ କରେ ଫେସନ, ଆର୍ ପିଲା ଛୁଆକେ ମୁଇଁ ପଢ଼ାସି ଟିଉସନ। କିଏ କହେସି ମତେ ମାଷ୍ଟର ବୋଲି, କିଏ କହେସି କବି, ଆର୍ ମୋର୍ ନାଁ କାଏଁ ନା ଯେ ମୁଇଁ ନାଇଁ ପାରେ ଭାବି। ବାକି ପଚାରସେ ନା କେନ୍ ନା ଯେ ମୁଇଁ କେନ୍ତା ଜାନବି? ଜହ ମୋବାଇଲ ଅଛେ ଗୁଟେ ହେଲେ ନାଚବା ଲୋକ ଅଛନ୍ ଜହ ଚପ ଚପ, ଆମେ କେନ୍ତା କରି ଗୀତ ବଜାମୁ, ଇ କଥା ପରେ କହ। ତ ଏଥିର୍ ଲାଗି ମୁଇଁ କହୁଛେଁ, ଯେନ୍ ନାଚବା ସେ ଗୀତକେ ଧରି କରି ଆସୁନ୍, ନାଇହେଲେ ମୁଇଁ ଇନୁ ପଲେଇ ଯିମି ସୋଲୋ ସୋଲୋ, ଦେଖ ରେ ବୁଆ। ବର୍ତ୍ତମାନ ଆମେ କଲେ କଲେ କରି ଆର୍ ବି କର୍ମା ଶୁରୁ। ତାରପରେ ଅଛନ୍ ଆମର ଲିପିକା ନାନୀ। ଲିପିକା ନାନୀ ସେ ବି ତାକର ପୋଷାକ ପତର ଆର୍ ଗୀତ ବି ନାଇଁ ଆନି, ସେ ନାଚବେ କି ନାଇଁ ସେଟା ବି ମୁଇଁ ନାଇଁ ଜାନି। ଆରେ ମଦୁଆ ମାନକୁ ଖାଇଲା ମଦ ଭାଟି, ଆର୍ ମାଝି ମାନକୁ ଖାଇଲା ଗୋରୁ ପାଟି। ମଦୁଆ ମାନକୁ ଖାଇଲା ମଦ ଭାଟି, ଆର୍ ମାଝି ମାନକୁ ଖାଇଲା ଗୋରୁ ପାଟି। ଚାଷୀ ମାନକୁ ଖାଇଲା ସୋସାଇଟି ଲୋନ୍, ଆର୍ ଇ ଟୁକେଲ ପିଲାକେ ଖାଇଲା ମୋବାଇଲ ଫୋନ ଗୋ ବୁଆ, ଇ ଟୁକେଲ ପିଲାକେ ଖାଇଲା ମୋବାଇଲ ଫୋନ। ଫୁକା ପ୍ଲାଷ୍ଟିକ ଫୁକା, ଫୁକା ତ ଫୁକା ପ୍ଲାଷ୍ଟିକ ଫୁକା ଫୁକା, ଇନେ ଭରିଛେ ହାୱା, ଆର୍ ନନି ମାନକର ଡାନ୍ସ ଦେଖିକରି ମୁଇଁ ହେଇଗଲି ପୁରା କାୱା, ହେଇଗଲି ପୁରା କାୱା, ହେଇଗଲି ପୁରା କାୱା।